ହ୍ୟାଲୋ ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ମୁଇଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ତ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଯେ ଆପଣମାନେ ଭଲ୍ ଥିବେ ଆରୁ ମୁଇଁ ବି ଭଲ୍ ଅଛେଁ। ତ ଆଜ୍ ମୁଇଁ ଗୁଟେ ନୂଆ ଭିଡ଼ିଓ ସାଙ୍ଗେ ଆପଣମାନଙ୍କୁ ଦେଖାବାର୍କେ ଚାହୁଛେଁ। ତ ଚ୍ୟାନେଲ୍ ଯଦି ନୂଆ ଅଛନ୍ ବେଲେ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦଉନ୍ ଆର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଭିଡ଼ିଓକେ ଲାଇକ୍ ଆର୍ ସେୟାର କରିଦଉନ୍। ତ ଆଜ୍ ଆମେ ବିରି ପିସାମୁ ଆଉ କାଣା ବଲସନ୍ କେ ବରି ବନାବାର୍ ଅଛେ। ତ ଠିକ୍ ଅଛେ, ଚାଲୁନ୍ ମୁଇଁ ଆପଣମାନଙ୍କୁ ଦେଖାମି। ତ ଆଜ୍ ଆମେ ପହେଲା ବିରିକେ ପିସାମୁ ଆଉ ତାକେ ଗୁଟେ ରାତି ରଖବାର୍ ଅଛେ, ବାସି କରବାର୍ ଅଛେ, ତାର୍ ପରେ ତାକେ ବରି ପକାବାର୍ ଅଛେ। ତ ଚାଲୁନ୍ ପହେଲା ଆଜ୍ ବିରିକେ ପିସାମୁ ଆଉ ତାର୍ ପରେ କାଣା ହଉଛେ ମୁଇଁ ଆପଣମାନଙ୍କୁ ସବୁ ଦେଖାମି। ତ ଠିକ୍ ଅଛେ, ଭିଡ଼ିଓରେ ଟିକେ ଆଗକେ କଣ୍ଟିନ୍ୟୁ ରହୁନ୍। ଚାଲୁନ୍ ଯିମା ବିରି ପିସେଇ। ତ ଫାଇନାଲି ଆମେ ପହଞ୍ଚି ଗଲୁ ମୋର୍ ବୋହୁ ଘରକେ ଆଉ ଏଛେନ୍ ଆମେ ବିରି ପିସାମୁ। ତ ମୁଇଁ ଆପଣମାନଙ୍କୁ ଦେଖାମି, ପଛ୍ କ୍ୟାମେରାରେ ଦେଖାମି। ଇଟା ହଉଛେ ବିରି, ବିରି ଆନିଛୁ ଆଉ ଇଟା ମୋର୍ ମା ଲେସୁନ୍କେ ଉଛଲଉଛନ୍। ଦେଖୁନ୍, ଦେଖିପାରୁଥିବେ, ଏଟା ପହେଲା କରି ପିସାମି ବିରି। ପହେଲା ରାଉଣ୍ଡ ଇଟା ପିସାବାର ଅଛେ, ପହେଲା ରାଉଣ୍ଡ ପିସାମି, ବରି ବନାବାର ଅଛେ। ପହେଲା କରି ମୁଇଁ ଓଡ଼ିଆରେ ବନଉଛେଁ, ଯଦି ଭୁଲ୍ ଭାଲ୍ କାଣା ଯଦି କହିଥିମି ବେଲେ ମତେ ଟିକେ କ୍ଷମା କରବେ। କାଣା କି ମୁଇଁ ହିନ୍ଦୀରେ ବନାସି ତ। ତ ଦେଖିପାରୁଥିବ, ଏଟା ଅଧା ହେଇଛେ, ଅଧା ନୁହେଁ, ଏଥିରେ ପାଏନ୍ ଟିକେ ଦେବାର ଅଛେ ଏଥି। ପାଏନ୍ କମ୍ ହେଇଗଲା, ସେ ଏଥି ପାଏନ୍ ଟିକେ ଦେମୁ ଏଛେନ୍। ଫେର୍ ଇଟା ଷ୍ଟାର୍ଟ କରବାର ଅଛେ, ଫେର୍ ଚଲାମୁ। ଦେଖିପାରୁଥିବ, ଏଟା ପହେଲା ରାଉଣ୍ଡ ହେଇଯାଇଛେ। ପହେଲା ଯେନ୍ ପିସେଇଥିଲୁ, ଏଟା ହେଇଯାଇଛେ। ଏଟାକେ ଆମେ ଯେନ୍ ଅଲଗାମୁ, ଗମଲାରେ ରଖମୁ ଏଛେନ୍ ଏଟାକେ। ବିରି ପିସା ସରିଗଲା। ଦେଖୁନ୍, ଇଟା ଏତ୍କି ହେଇଛେ ବିରି, କେଜିର ଏ। ଆଉ ଏଛେନ୍ ଆମେ ଇଟା ଲେସୁନ୍ ଟିକେ ପିସାମୁ, ଏଥି ମିଶାବାର ଅଛେ। ଆଉ କଖାରୁକେ କାଲ୍‌କେ ସିଲ୍‌ରେ ବାଟ୍‌ମୁ। କାଏଁକି କଖାରୁକେ ଯଦି ଏଥି ଗ୍ରାଇଣ୍ଡର୍ କରଲେ ଭଲ୍ ନାଇଁ ହୁଏ ବୋଲସନ୍, ମାନେ ବେଶୀ ବେଶୀ ପାଲିସ୍ ହେଇଯାଏସି ବେଲେ ହେଥିର୍ ଲାଗି ଗ୍ରାଇଣ୍ଡର୍‌ରେ ନାଇଁ କରୁଁ, ଏଟାକେ ସିଲ୍‌ରେ ବାଟ୍‌ବାର ଅଛେ। ତ ଦେଖୁନ୍, ଏଛେନ୍ ଲେସୁନ୍‌କେ ପିସାମି। ଗୁଟା ଗୁଟା ଅଛେ, ପାଏନ୍ ଟିକେ ଲାଗ୍‌ବା ଏଥି। ତ ପାଏନ୍ ଟିକେ ଦେମୁ ଏଛେନ୍ ଏଥି। ଏଛେନ୍ ଖାପି ନେମା ଏଟା। ତ ଦେଖୁନ୍, ଫାଇନାଲି ଆମର୍ ଲେସୁନ୍ ବି ହେଇଗଲାନ ଏଟା। ଏଟାକେ ଫେର୍ ଅଲଗାମୁ। ଗୁଟେରେ ନାଇଁ ମେସାଉଁ, ଇ ବାଲ୍ଟିରେ ନେମୁ, କାଏଲ୍ ସକାଲେ ମେସାମୁ ଏଟା। ଏଟାକେ ଅଲଗେଇ ନଉଛେଁ ଏଛେନ୍। କିଛି ନା, ବାରବାର ଜାମ୍ ହେଇଯାଇଛେ। ତ ଇଟା ଅଲଗଉଛନ୍ ମୋର୍ ମା ଲେସୁନ୍‌କେ, ବାଲ୍ଟିରେ ଅଲଗଉଛନ୍। ଜାମ୍ ହେଇଯାଇଥିଲା ନା ଅଲଗଉଥି। ତ ଠିକ୍ ଜାନୁଛେଁ କି ନାଇଁ, ଟିକେ କମେଣ୍ଟ କରବେ। ପହେଲା ଥର ମୁଇଁ ଓଡ଼ିଆରେ ବନଉଛେଁ। ଏଥି ଫିର୍ ଅଛେ ଏଥି। ତ ଦେଖୁନ୍, ଫାଇନାଲି ସରିଗଲା ବିରି ପିସା ଆଉ ଲେସୁନ୍ ପିସା ବି ସରିଗଲା। ଏଟା ଦେଖ, ମୋର୍ ମା କେନ୍ତା ଅଲଗଉଛେ ଲେସୁନ୍‌କେ, ଲଟକି ଯାଇଥିଲା ପୁରା। ଦେଖୁନ୍, ରାତି ହେଇଗଲାନ, କେତେ ବଜିଛେ? ଟାଇମ୍ ହେଇଗଲାନ 6:50, ଆଉ ସରିଗଲା ଏଟା କାମ୍। ଯେନ୍ ଘର୍ ଯିମୁ, ଘର୍ ଯାଇକରି ଏଟା ଫେର୍ ଆଉ ବହୁତ କାମ୍ ଅଛେ, ଯେନ୍ଟାକି ମୁଇଁ ଆପଣଙ୍କୁ ଦେଖାମି। ତ ଠିକ୍ ଅଛେ, ଭିଡ଼ିଓରେ ବନେଇକରି ରହିଥନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ସମକୁ। ଆଜ୍ ତାର୍ ଆର ଦିନେ, ଆଉ ଯେନ୍ଟାକି ମୁଇଁ ଆପଣମାନଙ୍କୁ କାଲି କହିଥିଲି, ବରି ବନାବାର ଅଛେ ବୋଲିକିରି। ତ ଏଛେନ୍ ଆମେ କଖାରୁକେ ସିଲ୍ରେ ବାଟ୍ମୁ ଆଉ ଦେଖାମି ଆପଣମାନଙ୍କୁ ଆଗ୍କେ କାଣା ହଉଛେ ଯେ। ତ ରାତି ମୁଇଁ ଆକ୍ଚୁଆଲି ରାତି ଆପଣମାନଙ୍କୁ ଭିଡ଼ିଓ ଦେଖେଇ ନାଇଁ ପାରଲି, କାଣା କି ରାତି ଟିକେ ବେଶୀ ହେଇଗଲା। ଆଉ ତ ଦେଖାମି ଆପଣମାନଙ୍କୁ ଏଛେନ୍ କାଣା ହେଇଛେ ଯେ। ତ ଇଟା ହଉଛେ ସେ କଖାରୁ, ରାତି ମୁଇଁ ଇ କାଣା ଥି ଗୁଟେ କପଡ଼ା ଥି ବାନ୍ଧିକିରି ରଖିଥିଲୁ ପାଏନ୍କେ ନିଥିରିବାର୍ ଲାଗି, ବେଲେ ପାଏନ୍ଟା ନିଥିରି ସାରିଛେ। ଆଉ ଏଟାକେ ଏଛେନ୍ ସିଲ୍ରେ ବାଟ୍ମୁ ଆଉ ସବୁକେ ମିକ୍ସ କର୍ମୁ, କଖାରୁ ଆଉ ବିରି ଆରୁ କାଣା ଲେସୁନ୍କେ। ଏଟା ମଞ୍ଜି ଅଛେ ବୋଲିକିରି ମଞ୍ଜିକେ ମୋର୍ ମା ଅଲଗେଇ ନଉଛନ୍, ଦେଖ। ତ ଫାଇନାଲି ଇଟା କଖାରୁକେ ଏଛେନ୍ ସିଲ୍ରେ ବଟା ଯିବା, ଦେଖିପାରୁଥିବ। ଦେଖିପାରୁଥିବ, ଅଧା ହେଇଯାଇଛେ, ଅଧା ବାଟି, ଇଟା ମୁଇଁ ବାଟିଛେଁ। ଇଟା ଫେର୍ ଅଛେ ଅଧା, ଇଟା ଫେର୍ ବାଟ୍ମି। ମୁଇଁ ଆପଣମାନଙ୍କୁ ଦେଖାମି, ଟିକେ ଭିଡ଼ିଓରେ ଟିକେ କଣ୍ଟିନ୍ୟୁ ରହିଥନ୍। ସେଟା ଟିକେ ବେଶୀ ହେଇଗଲା। କେନ୍ତା ବାଟୁଛେଁ ଜାନୁଛେଁ କି ନାଇଁ, ଟିକେ କମେଣ୍ଟ କରବ। ତ ଫାଇନାଲି ଆମେ କଖାରୁକେ ବାଟି ସାରିଦେଲୁ। ଏଛେନ୍ ସିଲ୍କେ ଟିକେ ଧୁଇ ନେଉଛୁଁ। ଇଟା ନା ଧୁଇଲେ ଗାଏଲ୍ ଦେବେ ଟିକେ। ଏବେ ଆମର୍ ହିରୋଇନ୍ ଇଟା ଗାଏଲ୍ ଦେବା। ଇଟା ତାର୍ ସିଲ୍ ଏ। ହଁ, ପାତଲ୍ ଘଣ୍ଟା କାଟୁଛେ। ପାତଲ୍ ଘଣ୍ଟା ଖଟା ରାନ୍ଧବା। ହଁ, ଇଟା ସାରିଦେଲୁ। ମୁଇଁ ବାଟିଛେଁ, ଦେଖୁନ୍ କେନ୍ତା ବାଟିଛେଁ। ତ ଫାଇନାଲି ଆମେ ଏଛେନ୍ ଛତ୍ ଉପରକେ ପହଞ୍ଚି ଗଲୁ, ଆଉ ଏଛେନ୍ ବରି ପକାମୁ। ତ ଦେଖାମୁ ଆପଣମାନଙ୍କୁ ଆମେ ସବୁ। ଇଟା ଆମର୍ ଛତ୍ ଉପର ନୁହେଁ, ସେ ଅଲଗା ମାନଙ୍କରଟା, ଆମର୍ ଘର୍ ପାସରଟା। ଆମର୍ ଛତ୍ ଉପର ହଉଛେ ହେଟା, ହେଟା ଆମର୍ ଘର। ଆମର୍ ତେ ଟିକାସି ନାଇଁନ। क्या बोला तूने? ସିଢ଼ି ନାଇଁନ, ହେଥିର୍ ଲାଗି ଆମର୍ ହେଥି ନାଇଁ ଶୁଖାବାର୍। ଏଟା ଅଲଗା ମାନଙ୍କର୍, ଆମର୍ ଘର୍ ପାସେ ଯାହାଟା ଅଛି, ତାକର୍ ଥି ଆମେ ଏଟା ଶୁଖାମୁ। ତ ଭିଡ଼ିଓରେ କଣ୍ଟିନ୍ୟୁ ରହିଥୁନ୍। ଏଛେନ୍ ଆମେ ବନାମୁ ବରି, କେନ୍ତା ବନାମୁ ମୁଇଁ ଆପଣମାନଙ୍କୁ ଦେଖାମି ସବୁ। ତ ଏଛେନ୍ ମିଶଉଛୁଁ ବିରି ଆଉ ଏଇଟା କଖାରୁ ଏ, ଆଉ ଏଇଟା ଲେସୁନ୍ ଏ, ଏଇଟା ଲେସୁନ୍ ଦେଖିପାରୁଥିବ, ଏଟା ବିରି ଏ, ଆଉ ସବୁକେ ଗୁଟେରେ ମିକ୍ସ କରୁଛୁଁ। ପହେଲା କରି ଏଇଟା ଭଲ୍ସେ ଟିକେ ମିଲାବାର ଅଛି। ପହେଲା କରି ବନଉଛୁଁ, ଜାନୁଛୁଁ କି ନାଇଁ ଜାନବାର୍ ଟିକେ ଆପଣମାନେ କମେଣ୍ଟ କରୁନ୍। ତେ ମୋର୍ ମା ଏ। ଆଉ ଯେତେବେଲେ ବି ଆପଣ ବରି ଯଦି ବନାବେ ବେଲେ ଟିକେ ପତଲା କପଡ଼ା ୟୁଜ୍ କରବେ, ଯେନ୍ଟାକି ପଛେ ଶୁଖିଗଲେ, ମାନେ ବରି ଶୁଖିଗଲେ ଯେନ୍ଟାକି ଉଛଲାବାର୍ ଲାଗି ଆପଣମାନଙ୍କୁ ସହଜ ହେବା, ନାଇଁ ହେଲେ ତ ନାଇଁ ହୁଏ। ମୋଟା କପଡ଼ା ଯଦି ୟୁଜ୍ କରୁଛନ୍ ବେଲେ ନାଇଁ ହୁଏ, ପଛେ ଏକା ଶୁଖିଗଲେ। ତ ଦେଖିପାରୁଥିବ, ଏଟା ମୁଇଁ ଏଛେନ୍ ସବୁକେ ମିଶଉଛେଁ। ତ ଭଲ୍ କରି ଟିକେ ମିଶାବାର୍ ପଡ଼୍ସି, ନାଇଁ ହେଲେ ନାଇଁ ହୁଏ ପରେ, ମାନେ ପାକ୍ ଭଲ୍ସେ କରବାର୍ ପଡ଼୍ସି। ପାସ୍କେ ଆନ୍ ତ କ୍ୟାମେରା। କେନ୍ତା ଦିଶୁଛେ? କେନ୍ତା ମିଲୁଛେ? ଅଥା ଲାଗିଗଲା, ଅଥା ଲାଗିଯାଉଛେ ପୁରା। ଇଟା ହାତ୍ ମାନେ ଚିଉଛେ। ଇଟା ଦେଖିପାରୁଥିବ, ବରି ବନା ହଉଛେ ଏଛେନ୍। କିନ୍ତୁ ଟିକେ ନାଇଁ ହେବାର୍, ମୁଇଁ ଟିକେ ନାଇଁ ଜାନବାର୍ ତ, ଭଲସେ ନାଇଁ ଜାନବାର୍। ବହୁତ ମେହନତ ଲାଗୁଛେ। ଇଟା ଦେଖିପାରୁଥିବ, ଏତ୍କି ବନା ହେଇଛେ ବରି। ଏତ୍କି ହେଇଛେ। ବାକିଟା ଫେର୍ ଇଆଡ଼େ ସନା ହଉଛେ, ଇଆଡ଼େ ମୋର୍ ମା ସାନୁଛନ୍। ଦେଖି ପାରୁଥିବ, ଫାଇନାଲି ଆମର୍ ବରି ବୁନା ସରି ଆସ୍ଲାନ। ବନା ବୋଲସନ୍ କି ବରି ପକା ବୋଲସନ୍ ଯେ, ବରି ପକା ସରି ଆସ୍ଲାନ ଇଟା। ଦେଖୁଥିବ, ଇଟା ସରି ଆସ୍ଲାନ। ଏଠି ଆଉ ଟିକେ ଅଛେ, କମ୍ ଅଛେ ଇଟା। ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଯଦି ଭଲ୍ ଲାଗଲେ ଭିଡ଼ିଓକେ ଟିକେ ଲାଇକ୍ କରିଦେବେ ଆର୍ ଚ୍ୟାନେଲ୍ ଯଦି ନୂଆ ଅଛନ୍ ବୋଲେ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ। ତ ଠିକ୍ ଅଛେ, ଆଜି ଭିଡ଼ିଓକେ ଇନୁ ଶେଷ କର୍ମା। ତ ଠିକ୍ ଅଛେ, ଫିର୍ ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼୍ମା। Bye bye.